ଆଜ୍ଞା ନମସ୍କାର, ମୋର୍ ନାଁ ହଉଛେ ଯଶୋବନ୍ତ ଟେକ୍ନିକାଲ। ଆପଣମାନଙ୍କର ଲାଗି ମୁଇଁ ଗୁଟେ ନ୍ୟୁ ଅପଡେଟ୍ ଆନିକରି ଆସିଛେଁ, ଯେନ୍ଟା କି ପିଛଲି ଭିଡ଼ିଓରେ ଯେନ୍ଟା ଛାଡ଼ିଥିଲି ଆଜ୍ଞା, ଯେନ୍ଟା କି ଆପଣମାନଙ୍କର ଲାଗି ପିଏମ୍ କିଷାନର ଏତ୍କି ବଜାରୁ ଏତ୍କି ବଜା ଭିତରେ ପଡ଼ବା ଆପଣଙ୍କର ଆକାଉଣ୍ଟରେ ବୋଲିକରି କହିକରି ଯାଇଥିଲି, ଜାନଲେ କି ନାଇଁ ଆଜ୍ଞା? ତ କାଣା କହିଥିଲି ମୁଇଁ ଆଜ୍ଞା ଆପଣମାନକେ, 4 ବାଜିକରି 45 ମିନିଟ୍ ଭିତରେ ଆପଣଙ୍କର କି 5 ବଜା ଭିତରେ ଆପଣଙ୍କର ଖାତାରେ ପିଏମ୍ କିଷାନ 2000 ଟଙ୍କା ପଡ଼ବା ବୋଲି କହିକରି ଯାଇଥିଲି। ତ ଅଲରେଡ଼ି ଆଜ୍ଞା ଆପଣମାନଙ୍କର ଖାତାରେ ଅଲରେଡ଼ି 2000 ଟଙ୍କା ପିଏମ୍ କିଷାନର ପଡ଼ି ସାରିଛେ, ବୁଝଲେ କି ନାଇଁ ଆଜ୍ଞା? ହେନ୍ତା ବି ଆଜ୍ଞା ଦେଖବ ବେଲେ ମୋରଟା ବି ଆଜ୍ଞା ହେନ୍ତା 5 ବାଜିକରି 50 ମିନିଟ୍, ବୁଝଲେ କି ନାଇଁ, ମୋର୍ ଆକାଉଣ୍ଟ ତ ନାଇଁ ଆସେ ଆଜ୍ଞା, ହେନ୍ତା ଏସ୍ଏମ୍ଏସ୍ଟେ ଆସଲା, ବୁଝଲେ କି ନାଇଁ? ଏସ୍ଏମ୍ଏସ୍ କରି ଚେକ୍ କଲି ଆଜ୍ଞା, ମୋରଟା ବି ଅଲରେଡ଼ି ପଡ଼ି ସାରିଛେ, ବୁଝଲେ କି ନାଇଁ? ତ ଆପଣମାନେ କାଁ କରବେ ଜାନଲେ କି ନାଇଁ ଆଜ୍ଞା? ତମର ଯଦି ଫୋନ୍ପେ ଅଛି କି ଜିପେ ଅଛି ଆଜ୍ଞା, ଯାଇକରି ଆପଣମାନେ ଚେକ୍ କରିପାରୁଛନ୍। ଯଦି ବି ନାଇଁ ନା ବେଲେ କାଣା କରବେ ଆଜ୍ଞା, ଜାନଲେ କି ନାଇଁ ଆଜ୍ଞା? ହେନ୍ତା ତ କାଲି ସଣ୍ଡେ ଅଛେ ଆଜ୍ଞା, 21 ତାରିଖ। ଆପଣମାନେ ଯାଇକରି ବି ହେନ୍ତା ବି ବ୍ୟାଙ୍କରେ ହଉ କି ମିନି ବ୍ୟାଙ୍କ କି ବ୍ୟାଙ୍କରେ ହଉ, ଯାଇକରି ଚେକ୍ ବି କରିଦେବେ, ଜାନଲେ କି ନାଇଁ? ଆପଣଙ୍କର ଯେନ୍ଟା ଖାତା ଖୋଲା ହେଇଛେ ବ୍ୟାଙ୍କଟା ନା, ଯାଇକରି ଆପଣମାନେ ଚେକ୍ କରିପାରବେ, ବୁଝଲେ କି ନାଇଁ? ଆର୍ ଯଦି କେନ୍ ଭାଇ ଚାଷୀ ଭାଇର ଯଦି ନାଇଁ ବି ପଡ଼ବାର୍ ଆକାଉଣ୍ଟରେ ବେଲେ ଟେନସନ୍ ହେବାର୍ ନାଇଁ ନା, ଜାନଲେ କି ନାଇଁ ଆଜ୍ଞା? ଆପଣମାନଙ୍କର ଯଦି ନାଇଁ ପଡ଼ବାର୍ ବେଲେ ଅଲରେଡ଼ି 9 ବଜା ଭିତରେ ପୁରା କ୍ଲିୟର୍ ହେଇଯିବା ଆଜ୍ଞା, ସବକର୍ ପୁରା କ୍ଲିୟର୍ ହେଇଯିବା, 9 ବଜା ଭିତରେ ଆପଣଙ୍କର କ୍ଲିୟର୍ ହେଇଯିବା। ଯଦି ବି ଯାହାର ଆକାଉଣ୍ଟ ଯଦି ଇସ୍ୟୁ ଅଛେ ଆଜ୍ଞା, ବୁଝଲେ କି ନାଇଁ ଆଜ୍ଞା? ଆପଣମାନଙ୍କରଟା 21 ତାରିଖ କାଲି ନା ସଣ୍ଡେ, କାଲି 12 ବଜା ଆଡ଼କେ ଆପଣଙ୍କରଟା କ୍ଲିୟର୍ ହେଇଯିବା ସବୁ, ଯେତେ ବି ଇସ୍ୟୁ ଅଛେ ଆଜ୍ଞା, ବୁଝଲେ କି ନାଇଁ? ଯାରଟା ତ ଏନ୍ତା ଯଦି କ୍ଲିୟର୍ ଥିଲେ ଆଜ୍ଞା ଏନ୍ତା ପଡ଼ିଯାଏସି, ବୁଝଲେ କି ନାଇଁ? ଜାନଲେ, ହେନ୍ତା ତ ଆଜ୍ଞା ଆମରଟା ସବୁ କ୍ଲିୟର୍ ଅଛେ, ବୁଝଲେ କି ନାଇଁ? ହେଥିଲାଗି ଆମରଟା ଜଲ୍ଦି ପଡ଼୍ସି, ବୁଝଲେ କି ନାଇଁ? ତ ଆପଣମାନଙ୍କର ଲାଗି ଯେନ୍ତା କି କେନ୍ତା କରି ମୁଇଁ ଚେକ୍ କରିପାରବି ମୋରଟା ପଡ଼ିଛେ କି ନାଇଁ ପଡ଼ିଛେ ବୋଲିକରି ଜାନବାର୍ ଅଛେ ବୋଲିକରି ଚାହୁଁଛନ୍ ବେଲେ ଆପଣମାନକେ ମୁଇଁ ଗୁଟେ ଟ୍ରିକ୍ ବତଉଛେଁ ଆଜ୍ଞା। ଆପଣମାନେ ପୁରା ଛୋଟ୍ ଛୁଆ ବି ଜାନବା, ବୁଝଲେ କି ନାଇଁ ଆଜ୍ଞା? ପୁରା ଛୋଟ୍ ଛୁଆ ବି ଜାନବା, ଜାନଲେ କି ନାଇଁ? କହେସି ପରେ ଆଜ୍ଞା, ହେଥିଲାଗି ମୁଇଁ ଯେନ୍ ରାଣୀକେ ସେ ଦୁଃଖ, ବୁଝଲ କି ନାଇଁ ଆଜ୍ଞା? ଇ କଥା ମକେ ଟିକେ ଭଲ୍ ଲାଗ୍ସି କି ନାଇଁ ଆଜ୍ଞା, ହେଥିଲାଗି କହେବାର୍ ପଡ଼୍ସି, ଜାନଲେ କି ନାଇଁ ଆଜ୍ଞା? ଜାନଛ କି ନାଇଁ? ହେଥିଲାଗି ଆପଣମାନକେ ଗୁଟେ ଟ୍ରିକ୍ ବତାମି, ଜାନଲେ କି ନାଇଁ? ହେ ଟ୍ରିକ୍ ବତାବାର୍ ଲାଗି ଆଜ୍ଞା ଗୁଟେ କାମ୍ କରୁନ୍ ଆଜ୍ଞା, ଯେନ୍ ଡେବ୍ରି ହାତେ ମୋବାଇଲ୍ ନାଇଁ ଧରଛନ୍ କେଁ, ଯାଇକରି ଲାଇକ୍ ଗୁଟେ ଠୁକି ଦିଅ। ସବସ୍କ୍ରାଇବର୍ ନାଇଁ ମାରଲେ ବି ଚଲବା ଆଜ୍ଞା, ହେତି ଏକା ମୁଇଁ ଖୁସ୍ ନା, ବୁଝଲେ କି ନାଇଁ? ବାକି କମେଣ୍ଟ ଗୁଟେ କରବ ଆଜ୍ଞା, ମକେ ଟିକେ ଭଲ୍ ଲାଗ୍ସି ଆଜ୍ଞା ଏନ୍ତା ଭିଡ଼ିଓ ବନାବା ଲାଗି, ଜାନଲ? କାର୍ ଲାଗି ବନାବି ଆଜ୍ଞା, ଆପଣମାନଙ୍କର ଲାଗି ତ ଭିଡ଼ିଓ ବନେଇ କରି ଆନଛେଁ ଆଜ୍ଞା, ବୁଝଲେ କି ନାଇଁ? ଚାଲ ଠିକ୍ ଅଛେ ଆଜ୍ଞା, ଟ୍ରିକ୍ ବତଉଛେଁ, ଆପଣମାନେ ପୁରା କଞ୍ଚା ଓଡ଼ିଆ ଥି ବତାମି ଆଜ୍ଞା, ଚାଲ ଦେଖବ। ଚାଷୀ ଆଜ୍ଞା, ଧ୍ୟାନ ସେ ଆପଣମାନେ ବି ଦେଖୁଥିବେ। ଗୁଗଲ୍ ବା ବ୍ରାଉଜର୍କେ ଯାଇକରି ଆପଣମାନେ ଦେଖ, ଯେନ୍ତା କି ମୁଇଁ ଦେଖ, ଗୁଗଲ୍ରେ ଗଲି, ପିଏମ୍ କିଷାନ ଆଜ୍ଞା, କିଛି ନାଇଁ ଆଜ୍ଞା, ପିଏମ୍ କିଷାନ ସର୍ଚ୍ଚ କରବେ, ଯେନ୍ତା ତଲକେ ଆସବେ ଆଜ୍ଞା, ପିଏମ୍ କିଷାନ ଲେଖା ହେଇଥିବା ଆଜ୍ଞା, କ୍ଲିକ୍ କରବେ, ସ୍କିପ୍ କରବେ ଏଟାକେ, ତାର୍ ତଲକେ ଯିବେ ଆଜ୍ଞା, ପୁରା ତଲକେ, ତଲକେ, ପୁରା ତଲକେ ଯିବେ ଆଜ୍ଞା, ବୁଝଲେ କି ନାଇଁ? ତଲକେ ଯେନ୍ତା ଯିବେ ଆଜ୍ଞା, ବେନିଫିସିଆରୀ ଲିଷ୍ଟ ଲେଖା ହେଇଥିବା ଆଜ୍ଞା, ଦେଖ, ଜୁମ୍ କରି ଆପଣ ଦେଖୁଛେଁ, ଏଥିରେ ଏକା କ୍ଲିକ୍ କରବାଟା ଆଜ୍ଞା, ଜାନଲେ କି ନାଇଁ? ଯେନ୍ତା ଏଥିରେ କ୍ଲିକ୍ କରବା ଆଜ୍ଞା, ଏନ୍ତା ଇଣ୍ଟରଫେସ୍ ଗୁଟେ ଆସବା, ବୁଝଲେ କି ନାଇଁ? ଯେନ୍ ପହଲା ଥି ଯେନ୍ଟା ନି ଅଛି କି ଆଜ୍ଞା, ଯିକରି ଆଜ୍ଞା କାଣା କରବେ, ଓଡ଼ିଶା ସିଲେକ୍ଟ କରବେ, ବୁଝଲେ କି ନାଇଁ? ଦେଖ ଆଜ୍ଞା, ଓଡ଼ିଶା ସିଲେକ୍ଟ କରବେ, ବୁଝଲେ କି ନାଇଁ ଆପଣମାନେ? ଦେଖ, ଓଡ଼ିଶା ସିଲେକ୍ଟ କଲି, ଯେନ୍ ଡିଷ୍ଟ୍ରିକ୍ଟ ଆଜ୍ଞା, ଫିର୍ ଆପଣ ଦେଖି ନି ପାରୁଥିବେ, ଫିର୍ ବେକ୍ କରବା ଲାଗି ଆଜ୍ଞା। ଦେଖ, ଡିଷ୍ଟ୍ରିକ୍ଟ ଆଜ୍ଞା, ଡିଷ୍ଟ୍ରିକ୍ଟ ଯେନ୍ଟା କି ଆମରଟା ତ ନୂଆପଡ଼ା ଡିଷ୍ଟ୍ରିକ୍ଟ ଆଜ୍ଞା, ନୂଆପଡ଼ା ହିଁ କ୍ଲିକ୍ କରୁଛେଁ। ଦେଖ ଆଜ୍ଞା, ନୂଆପଡ଼ା ବ୍ଲକ୍ ଯେନ୍ଟା ଆପଣମାନେ ଅଛେ, ବ୍ଲକ୍ ଦେଇପାରେ, ମୋରଟା କୁମନା ବ୍ଲକ୍ ଆଜ୍ଞା, କୁମନା ଦେଇଛେଁ ଆଜ୍ଞା। ଏନ୍ତା ସବୁ କ୍ଲିକ୍ କରି କରି ଆଜ୍ଞା ସବମିଟ୍ କରିଦେବେ ଆଜ୍ଞା, ଆପଣମାନଙ୍କର ଲିଷ୍ଟ ବି ଏନ୍ତା ପଲେଇ ଆଇବା, ବୁଝଲେ କି ନାଇଁ ଆଜ୍ଞା? ଟେନସନ୍ ନେବାର ନାଇଁ ଆଜ୍ଞା, ପୁରା ଛୋଟ୍ ଛୁଆ ବି ଜାନବା, ବୁଝଲେ କି ନାଇଁ? ଯେନ୍ତା କି ନାଇଁ କହେସେ କି ଆଜ୍ଞା, ଛୋଟ୍ ଛୁଆ ବି ଜାନବା ବୋଲିକରି, ହେନ୍ତା ତ ନାଇଁ ଆଜ୍ଞା। ଭିଡ଼ିଓ ଯଦି ଭଲ୍ ଲାଗଲେ ଆଜ୍ଞା, ଲାଇକ୍ କରବେ, କମେଣ୍ଟ ବି କରିଦେବେ, ହେଲା। ଆଉର୍ ନେକ୍ସଟ ଥରେ ଆଜ୍ଞା, ଫିର୍ ଆପଣମାନଙ୍କର ଲାଗି ଏନ୍ତା ଭିଡ଼ିଓ ଆନିକରି ଆସବାର୍ ଲାଗି ମୋର୍ ଆଶା ଆର୍ ବିଶ୍ୱାସ।